ହ୍ୟାଲୋ ଗାଏସ୍, ଆଉ ଯେନ୍ ମାନେ ସକାଲେ ଖୁଟୁଛ ସେମାନଙ୍କୁ ଗୁଡ୍ ମର୍ଣ୍ଣିଂ, ଆର୍ ଯେନ୍ ମାନେ ଯଦି ଦ୍ୱିପହରେ ଦେଖୁଛ ସେମାନଙ୍କୁ ଗୁଡ୍ ଆଫ୍ଟରନୁନ୍, ଆର୍ ଆଉ ଯେନ୍ ମାନେ ଯଦି ରାତି ଦେଖୁଛ ବୋଲେ ଗୁଡ୍ ନାଇଟ୍। ଆଜି ଆମର୍ ଯେନ୍ ଦାଦା, ଆମର୍ ମିଣ୍ଟୁ ଦାର ବାର୍ଥଡେ ଅଛେ ବୋଲେ ଆମେ ସବୁ ସେନ୍କେ ଯାଉଛୁଁ। ଆରୁ ଆମର୍ ସେନେ କାଣା ସେଲିବ୍ରେସନ୍ ହେବା, କାଣା କାଣା ସବୁ ଦେଖାମୁ। ସିଆଡ଼େ ବି ଭ୍ଲଗିଂ କରୁଛେ, BTS ମାରୁଛେ ସିଆଡ଼େ। ଏଇଟା ଆମେ ରେଡ଼ି ହେଲୁ ଏଇଟା, ଆଉ ଚାଲଲୁ ଇହାଦେ। ସବୁ ସେନେକେ ଯିବେ, ସବୁ ଦେଖୁଛେ କେନ୍ତା କାଣା ହେବା। ସବୁ ଠୁଲା ହଉଛେ ଏନ। ଏଇଟା ଗୋଟେ ଆମର ଗିରି ଗୋବର୍ଦ୍ଧନ। ବାହାରଲୁ, ଇହାଦେ ଯିମୁ, ଇହାଦେ ଦାଦାର ଘର ଅଛେ। ବୋଲେ ଏଇଟା ସବୁ ଗଦା ଅଛେ। ଏଇଟା ଆଇଲୁ ନାଇଁ, ବୁକେ ଫୁକେ ନଉଛନ୍, ତ ବୁକେ ଦେଖ କେନ୍ତା ନଉଛନ୍। ଦା ବୁକେ ଧରଲେ ନ ଏଇଟା। ଦାଦାର ଲାଗି ନେଇ କରି ଯାଉଛନ୍ ଏଇଟା ଏବେ। ଦେଖ ରେ, ଆଗାର ଦେଖ। ସବେ ଏଇଟା। ତ ଚାଲୁନ୍ ସେନେକେ ଯାଇକରି ସବୁ ଦେଖଉଛୁ ଆମେ। ଦାଦାକେ ଭେଟଲୁ ଇହାଦେ। ହ୍ୟାପି ବାର୍ଥଡେ ଦା। Thank you ଭାଇ। ଭଲ ଅଛ ସମସ୍ତେ? ଭଲ ଦା, ଭଲ ଦା। ତ ଗାଏସ୍, ପହଞ୍ଚି ଗଲୁ ଏଇଟା କଲ୍ୟାଣ ମଣ୍ଡପ, ଯେନ୍ଟା କି ପାର୍ଟି ନ ତାର ମାନେ ଅଛେ। ଆଉ ଏଇଟା ସବୁ ପିଲାମାନେ ଯାଉଛନ୍ ଏଇଟା ଆମେ। ଆଉ ଚାଲ ଭିତରକେ ଯାଇକରି ଦେଖାମା କେନ୍ତା କାଣା ହେବା ଯେ। मुझसे शादी करेगी या नहीं करेगी? मैं तेरे से लास्ट बार पूछ रहा हूँ। ସେ ଯୁବ ନେତାଙ୍କ ଲାଗି ଆଜି ଆମେ ବାର୍ଥଡେ ସେଲିବ୍ରେସନ କରୁଛୁ। ତ ଆମେ ଟିକେ ଜୋରଦାର ତାଳି ଦେବା, ତାଙ୍କୁ ସ୍ୱାଗତ କରିବା। ଜୟ ଶ୍ରୀ ରାମ। ସବାଇ ଟିକେ ଠିଆ ହୁଅ, ଟିକେ। ଅମଲା ଷଡ଼ଙ୍ଗୀ ଜିନ୍ଦାବାଦ। ଅମଲା ଷଡ଼ଙ୍ଗୀ ଜିନ୍ଦାବାଦ। ମୁଇଁ ଆମର ଯୁବ ନେତା ଅମଲା ଷଡ଼ଙ୍ଗୀକୁ ରିକ୍ୱେଷ୍ଟ କରୁଛେଁ, ସେ ଦୁଇ ପଦ କିଛି କହବେ। ଧନ୍ୟବାଦ ମଞ୍ଜା। ସର୍ବପ୍ରଥମେ ଆମେ ଯେନ୍ ମାର୍ ମାଟିରେ ଠିଆ ଉଠିଛୁଁ, ସେ ମା ଝାଟିରୁ ବକ୍ତବ୍ୟ ଆରମ୍ଭ କରିବି। बोलो जय माँ घंटासुनी की जय। बोलो जय माँ घंटासुनी की जय। ବିକାଶ ସେନା ଟିଟଲାଗଡ଼ ସବୁ ଇସ୍ୟୁ ସବୁଥି ଲାଗି ଆମେ ଆନ୍ଦୋଳନ କରୁଛୁ। ଆଗାମୀ ଦିନେ ସବୁବେଳେ ଆପଣ ସମସ୍ତେ ମିଶିକିନା ଆମର ଯେନ୍ ସଂଗଠନ ଅଛେ, ଏନ୍ତାକେ ଆମେ ଭାଇଚାରା ରହୁ। ଆଗାମୀ ଦିନେ ନିଶ୍ଚିତ ଭାବରେ ଆମେ ଟିଟଲାଗଡ଼ ଜିଲ୍ଲାକେ ଆନମା। ମୁଁ ତ ସବୁବେଳେ କହିସି, ଆଗରୁ ତ ଅଲଗା ସରକାର ଥିଲା, ହକ୍ ମାଗିଲେ ନେଇ ମିଳୁଥାଏ, ଏବେ ନିଶ୍ଚିତ ଭାବରେ ଆଉ ଜୋରଦାର ଲଢ଼େଇ ହେବା ଏବେ। ଯଦି ଯେମାନେ ଭାବୁଥିବେ ଆମର ସରକାର ହେଲା ଲଢ଼େଇ ନାଇଁ ହୁଏ, ହେଟା ନାଇଁ ସେ, ଆଉ ଜୋରଦାର ଲଢ଼େଇ ହେବା। ଟିଟଲାଗଡ଼ ଜିଲ୍ଲା ନେଇକି ନାହିଁ ଆମେ ଆସମା। Once again, happy birthday, ଦାଦା। ଆଉ ମା ଘଣ୍ଟାଶୁନି ସବୁବେଲେ ଏନ୍ତା ଆଗକେ ବଢ଼ିତେ ଚାଲ। ଆଉ ବି ଆମ ସାଙ୍ଗେ ବହୁତ କିଛି। ଲୋକ୍ ନାଇଁ କମ୍ ପାରେ, ସବୁବେଲେ ଏତ୍କି ଭିଡ଼। ତୋର ନମ୍ବର କେତେବେଲେ ଆଏବା? ତ ଆଜ୍ଞା, ଇହାଦେ ଯାଉଛୁ ଆମେ ହସ୍ପିଟାଲ, ଯେନ୍ଟା କି ସବକୁ ତାର୍ ମାନେ କିଛି କିଛି ଖାନା ତାର୍ ମାନେ ଦାଦା ଦାନ କରବେ। ଦାନ ନାଇଁ କୁହାଯାଏ, ତାର୍ ମାନେ ଦେବେ ସବକୁ, ତାର୍ ମାନେ ତାକର ବାର୍ଥଡେ ଯେନ୍ଟା କି ଗିଫ୍ଟ ଦେବେ, ସେମାନେ ତାଙ୍କୁ ଉପହାର ଦେବେ ସବକୁ। ତ ସବ୍ ଚାଲି ଚାଲି। ହେଲା ଏଇଟା। ପହିଲି ହସ୍ପିଟାଲ ବହୁତ ବହୁତ ଖୁଶ ଅଛେ। ମୋର୍ ଦୋସ୍ତ ସାଙ୍ଗେ ମିଲିଛେ, ନାଇଁ ଥିବି। ହଁ। କହିଦିଅ। ପୁରା। ମୋର୍ ମାଲ କେ। ହଁ, ତମର ରଖିଛେ। ଜୟ ଟିଟଲାଗଡ଼! ଜୟ ଜୟ ଟିଟଲାଗଡ଼! ବାବୁଲାଲ ଷଡ଼ଙ୍ଗୀ ଜିନ୍ଦାବାଦ! ଜିନ୍ଦାବାଦ, ଜିନ୍ଦାବାଦ! ମିଣ୍ଟୁ ଦା ଜିନ୍ଦାବାଦ! ଜିନ୍ଦାବାଦ! ଜୟ ଟିଟଲାଗଡ଼! ଜୟ ଜୟ ଟିଟଲାଗଡ଼! ତ ଆଜ୍ଞା, ଏଟା ହସ୍ପିଟାଲ ଲାଗି ବାହାରଲୁ। ତ ଆଜ୍ଞା, ପହଞ୍ଚି ଗଲି ଗଭର୍ଣ୍ଣମେଣ୍ଟ ହସ୍ପିଟାଲ, ଦେଖି ପାରୁଥିବେ ଟିଟଲାଗଡ଼। ତ ଇହାଦେ ଇନକ୍ ଯିମୁ, ସଭେ ଏଟା ଯାଉଛନ୍ ଇହାଦେ। ଦେ ଦେ, ଦେ ଦେ। ଆଜ୍ଞା, ନଉନ୍, ନଉନ୍। କେନ୍ ଆଡ଼େ ଇଆଡ଼େ କେଁ? ଅଛନ୍, ଅଛନ୍। ଚାଲ, ଚାଲ। ଅଛନ୍, ଅଛନ୍। କାଟି କୁଟା କରି ଆଇଲୁ ଏଟା ସବୁ। ଦାଦା। ତ ଆଜ୍ଞା, ଏଟା ଭୋଜି ଷ୍ଟାର୍ଟ ହେଲା, ଦେଖ। ଠିକ୍ ଅଛି, ଆଗକେ ଟିକେ ବଢ଼। ଏ ପିଲେ, ଖାଇ ଚାଲ। ଯା ଖାଇବୁ ଯା। ଖଲି ଧରଲାନ ପହେଲାରୁ। ସକାଲୁ ଖଲି ଧରଲାନ। ଦେ, ଦେ, ତତେ କେନ୍ତା। ଉଠ, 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 ସାଇଡ୍। କେନ୍ତା ଝଗଡ଼ା ସବ୍ ଖାଅ, ସବକୁ ଦିଆ ହବା। ତ ଆମେ ଆଜି ଖାଇଯିମୁ। ଆମ୍, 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 ଆମ୍। ଦୁଦୁ ଭାତ। ପହେଲା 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 ଚିରି ଯେ କି ଚିରି ଦେବାର। Hello guys, I love you. କେତେ ଖାଇବୁ ଆର୍? ଆମେ ଆଜି କାଲି ନି ଖାଇବୁ, ଆଜି ମୁଇଁ ଖାନା ଖାଇଲେ ମୁଁ ଉପାସ ରଖିଛେଁ। ଏ ଜରି ନେ ବାନ୍ଧି କରି ନେଇ ତା 2 ଦିନ ପଛେ ଖାଇବୁ। କେନ୍ତା ଲାଗୁଛେ କହ? ଭଲ୍ ଲାଗୁଛେ? ଆର୍ ଖାଇବୁ କେ ଦୁଇ ପିସ୍? ହେଁ? ଚାର୍ ପାଞ୍ଚ ପିସ୍ ଖାଇଲା। କାଏଁ ଶିକାର ଏଟା? ଖାନି ଲାଗେ। କାଏଁ ଶିକାର? ଘୁଷୁରୀ? ଚର୍ବି ନାଇଁ ଦିଶବା। ଖା। ଖା ରେ ଭଞ୍ଜା, ଖା। ଚର୍ବି ବିକି ଦେବେ। ଏଇଟା ଗୁଟେ ମାଛି। Love you, bye bye. ଆମର ଦାଇ ରେ। ବବଲୁ, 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 ବବଲୁ। ତ ମୋର୍ ଦୋସ୍ତ ଖାଇ ସାରଲାନ ଆର୍ ଦେଖୁଛେ, ବୋଇଲେ ତାହାର୍ ଲାଗି ଗୁଟେ ଏଟା ଗିଫ୍ଟ ଆମର। ବବଲୁ। ଖାଇ ଖୁଆ ସାରଲୁ, ବଇଛୁଁ ଆରୁ ତାର୍ ମାନେ ବ୍ଲଗ୍ ଏତ୍କିରେ ଏକା ଏଣ୍ଡ କର୍ମା। ଆଉ ଯଦି ବ୍ଲଗ୍ ଯଦି ଭଲ୍ ଲାଗୁଛେ, ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ ଟିକେ କରବେ।